ଆମର୍ କୋଶଲ ମାଟିର୍ କଥା ପଡ଼ଲେ ସମ୍ବଲପୁର ଆଉ ବଲାଙ୍ଗୀର ଜିଲ୍ଲାର କଥା ଛାତି ଫୁଲେ କରି କୁହାଯାଏସି। ଆଜ୍ଞାମାନେ ଜୁହାର, ମୁଇଁ ହେଉଛେ ଅନନ୍ତ ଆଉ ଆପଣମାନକେ ଅନନ୍ତ ସଚ୍ ୟୁଟ୍ୟୁବ୍ ଚ୍ୟାନେଲରେ ସ୍ୱାଗତ। ଆଜିର ଭିଡିଓଟି ପଶ୍ଚିମ ଓଡ଼ିଶାରେ ଥିବା ଦୁଇଟା ଜବରଦସ୍ତ ଜିଲ୍ଲା ସମ୍ବଲପୁର ଆଉ ବଲାଙ୍ଗୀର ଜିଲ୍ଲା ଉପରେ ଜାନମା। ଇ ଦୁଇଟା ଜିଲ୍ଲା ଭିତରୁ କେନ୍ ଜିଲ୍ଲା ବହୁତ ଡେଭଲପ, ବହୁତ ସୁନ୍ଦର ଆଉ ବେଷ୍ଟ, ସେ ଉପରେ ଜାନମା। ଭିଡିଓକେ ଶେଷ ତକ୍ ଦେଖୁନ୍, ଯାହାର ଦ୍ୱାରା ସବୁ କିଛି ଜାନି ପାରବେ। ତାର ଆଘୁନ୍ ଆମର ଚ୍ୟାନେଲକେ ଯଦି ପହଲା କରି ଆସିଛନ୍, ତେବେ ସବସ୍କ୍ରାଇବ କରିନେଉନ୍ ଆଉ ଘଣ୍ଟି ବଟନକେ ଦବେଇ ଦେଉନ୍। ଆଜ୍ଞାମାନେ, ସମ୍ବଲପୁର ଆଉ ବଲାଙ୍ଗୀର ଜିଲ୍ଲା କିହେ କାହାରନୁ କମ୍ ନାଇସେ। କହି ରଖୁଛୁଁ ଯେ ଇ ଭିଡିଓଟା କେନ୍ ଜିଲ୍ଲାକେ ଛୋଟ୍ କି ବଡ଼ କରବାକେ ନି ବନାବା, ଖାଲି ଇନଫରମେସନ ଲାଗି ବନା ହେଇଛେ। ନମ୍ବର 1 ଏରିଆ, ସମ୍ବଲପୁର ଆଉ ବଲାଙ୍ଗୀର ଜିଲ୍ଲାକେ ତୁଳନା କର୍ମା ବଏଲେ ପହଲା ଦୁଇଟା ଜିଲ୍ଲାର ଏରିଆକେ ତୁଳନା କରବାକେ ପଡ଼ବା। ଏରିଆର କଥା କହିଲେ ଗୁଟେ ଆଡ଼େ ସମ୍ବଲପୁର ଜିଲ୍ଲା ଅଛେ, ଯାହାର ଟୋଟାଲ ଏରିଆଟା 6702 ସ୍କୋୟାର କିଲୋମିଟର, ଯେନେ 3292 ସ୍କୋୟାର କିଲୋମିଟର ଏରିଆ ଘନ ଜଙ୍ଗଲ ଆଉ ପାହାଡ଼ ପର୍ବତର ଅଧୀନରେ ଅଛେ। ଇଆଡ଼େ ବଲାଙ୍ଗୀର ଜିଲ୍ଲାର କଥା କହେମା ବଏଲେ ବଲାଙ୍ଗୀର ଜିଲ୍ଲାର ଟୋଟାଲ ଏରିଆ 6575 ସ୍କୋୟାର କିଲୋମିଟର ଅଛେ, ଯେନୁ 1135 ସ୍କୋୟାର କିଲୋମିଟର ଘନ ଜଙ୍ଗଲ ଆର୍ ପାହାଡ଼ର ଅଧୀନରେ ଅଛେ। ଏରିଆ ହିସାବେ ସମ୍ବଲପୁର ଜିଲ୍ଲା ବଲାଙ୍ଗୀର ଜିଲ୍ଲାରୁ ଟିକେ ବଡ଼ ଅଛେ। Number 2, literacy rate. Literacy ରେଟ୍ରେ ବଲାଙ୍ଗୀର ଜିଲ୍ଲା 64.72 ପରସେଣ୍ଟେଜ ଅଛେ। ସେ ଭିତରୁ ପୁରୁଷର ଲିଟରେସି ରେଟ୍ 75.85 ପ୍ରତିଶତ ଅଛେ ଆର୍ ମହିଳାମାନଙ୍କର ଲିଟରେସି ରେଟ୍ 53.50 ପ୍ରତିଶତ ଅଛେ। ଇଆଡ଼େ ସମ୍ବଲପୁର ଜିଲ୍ଲାର ଲିଟରେସି ରେଟ୍ର କଥା କହିଲେ ସମ୍ବଲପୁରର ଟୋଟାଲ ଲିଟରେସି ରେଟ୍ 76.22 ପ୍ରତିଶତ ଅଛେ, ଯେନେ ପୁରୁଷମାନଙ୍କର ଲିଟରେସି ରେଟ୍ 84.35 ପ୍ରତିଶତ ଆଉ ମହିଳାମାନଙ୍କର ଲିଟରେସି ରେଟ୍ 66.93 ପ୍ରତିଶତ ଅଛେ। ଲିଟରେସି ରେଟ୍ରେ ସମ୍ବଲପୁର ଜିଲ୍ଲା ବଲାଙ୍ଗୀର ଜିଲ୍ଲାନୁ ଆଗେ ଅଛେ। ନମ୍ବର 3, ପପୁଲେସନ। ପପୁଲେସନର କଥା କହିଲେ ଗୁଟେ ଆଡ଼େ ସମ୍ବଲପୁର ଜିଲ୍ଲା ଅଛେ, ଯାହାର ଟୋଟାଲ ପପୁଲେସନ 2011 ଜନଗଣନା ହିସାବେ 10,44,410 ଅଛେ। ଇଆଡ଼େ ବଲାଙ୍ଗୀର ଜିଲ୍ଲାର କଥା କହିଲେ ବଲାଙ୍ଗୀର ଜିଲ୍ଲାର ଟୋଟାଲ ପପୁଲେସନ 2011 ଜନଗଣନା ହିସାବେ 16,48,574 ଅଛେ। ଇ ହିସାବେ ଦେଖାଗଲେ ବଲାଙ୍ଗୀର ଜିଲ୍ଲାର ପପୁଲେସନରେ ସମ୍ବଲପୁର ଜିଲ୍ଲାନୁ ଆଗେ ଅଛେ। ନମ୍ବର 4, ଇକୋନୋମି। ଯଦି ଆମେ ଇକୋନୋମିର କଥା କହେମା ବଏଲେ ସମ୍ବଲପୁର ଜିଲ୍ଲା ପୁରା ଭାବେ ଚାଷ ଆଉ ଜଙ୍ଗଲର ଉତ୍ପାଦନ ଉପରେ ନିର୍ଭର କରସି। ଜଙ୍ଗଲି ଉତ୍ପାଦନ ଦ୍ରବ୍ୟ ଭିତରେ କେନ୍ଦୁ ଲିଫ୍ ଓଡ଼ିଶାର ଗ୍ରୀନ୍ ଗୋଲ୍ଡ ନାଁରେ ଫେମସ୍ ଅଛେ। ଇତାର ଛଡ଼ା ସମ୍ବଲପୁରର ଟେକ୍ସଟାଇଲ ପୁରା ଭାରତବର୍ଷରେ ପ୍ରସିଦ୍ଧ ଅଛେ। ନିଜର ଡିଜାଇନ, ୟୁନିକ୍ ଷ୍ଟାଇଲ, ପ୍ୟାଟର୍ନ ଆଉ ଟେକ୍ସଚର ଲାଗି ବନା ଯାଇଥିବା ସମ୍ବଲପୁର ଟେକ୍ସଟାଇଲ ଏ ଜିଲ୍ଲାର ମେନ୍ ଇକୋନୋମିର ରେଭିନ୍ୟୁ ଆଏ। ଇଆଡ଼େ ବଲାଙ୍ଗୀର ଜିଲ୍ଲାର କଥା କହେମା ବଏଲେ ବଲାଙ୍ଗୀର ଜିଲ୍ଲାର 70 ପ୍ରତିଶତନୁ ଅଧିକ ଲୋକ୍ ଚାଷ ଉପରେ ନିର୍ଭର କରସନ୍। ତାର ଛଡ଼ା ବଲାଙ୍ଗୀର ଜିଲ୍ଲା ଖଣିଜ ଦ୍ରବ୍ୟରେ ଥିବା ଜିଲ୍ଲା। ଏ ଜିଲ୍ଲାତି ମିଲୁଥିବା ଖଣିଜ ଦ୍ରବ୍ୟ ଭିତରେ ଗ୍ରାଫାଇଟ୍, ବକ୍ସାଇଟ୍, ଜିଙ୍କ୍, ଏନ୍ତାକି ଡାଇମଣ୍ଡ ତକ୍ ଅଛେ। Number 5, GDP growth rate and per capita income. ଗୁଟେ ଆଡ଼େ ସମ୍ବଲପୁର ଜିଲ୍ଲା ଅଛେ, ଯାହାର GDP 2011ରେ ଲଗଭଗ 4032.14 କୋଟି ତକ୍ ଥିଲା ଆଉ 6.85 ପ୍ରତିଶତ ଗ୍ରୋଥ୍ ରେଟ୍ ଥିଲା। ସମ୍ବଲପୁର ଜିଲ୍ଲାର ପର କ୍ୟାପିଟା ଇନକମ୍ 55,656 ଟଙ୍କା ଗୁଟେ ବ୍ୟକ୍ତି ଗୁଟେ ବରଷରେ ଥିଲା। ବଲାଙ୍ଗୀର ଜିଲ୍ଲାକେ ଦେଖ୍ମା ବଏଲେ 2011 ହିସାବେ ବଲାଙ୍ଗୀର ଜିଲ୍ଲାର GDP 4243.11 କୋଟି ଟଙ୍କା ଥିଲା ଆଉ GDP growth rate 16.67 ପ୍ରତିଶତ ଆର୍ ପର କ୍ୟାପିଟା ଇନକମ୍ ଥିଲା 34,395 ଗୁଟେ ବ୍ୟକ୍ତି ଗୁଟେ ବରଷ ଭିତରେ ଆଏ। ବଲାଙ୍ଗୀର ଜିଲ୍ଲାର ପର କ୍ୟାପିଟା ଇନକମ୍ କମ୍ ହେବାର କାରଣ ଯେ ବଲାଙ୍ଗୀର ଜିଲ୍ଲାଥି ବଢ଼ୁଥିବା ପପୁଲେସନ ଆଏ। Number 6, education institute. ଏଜୁକେସନର କଥା କହେମା ବଏଲେ ସମ୍ବଲପୁର ଜିଲ୍ଲା ଅଛେ, ଯାହା ଟପ୍ ସ୍କୁଲ ଭିତରେ ଜବାହର ନବୋଦୟ ସମ୍ବଲପୁର, ବିକାଶ ଦ କନସେପ୍ଟ ସ୍କୁଲ, ମଦନାବତୀ ପବ୍ଲିକ ସ୍କୁଲ, କେନ୍ଦ୍ରୀୟ ବିଦ୍ୟାଳୟ ସମ୍ବଲପୁର, ଦିଲ୍ଲୀ ପବ୍ଲିକ ସ୍କୁଲ, ସନ୍ଥ ଜୋସେଫ ପବ୍ଲିକ ସ୍କୁଲ, CSB ଜିଲ୍ଲା ପବ୍ଲିକ ସ୍କୁଲ, ଦୟାନନ୍ଦ ପବ୍ଲିକ ସ୍କୁଲ ଆଉ କଲେଜମାନଙ୍କର ଭିତରେ ଗଙ୍ଗାଧର ମେହେର autonomous college, government women's college, Gayatri college of pharmacy, Newton college, Bamra trust college, Veer Surendra Sai institute of medical science and research ଆଉ ନେତାଜୀ ସୁଭାଷ ଚନ୍ଦ୍ର ବୋଷ କଲେଜ ସମ୍ବଲପୁର ମୁଖିଆ ଅଛେ। ଇଆଡ଼େ ବଲାଙ୍ଗୀର ଜିଲ୍ଲାର ଟପ୍ ସ୍କୁଲ ଭିତରେ IDM public school Balangir, Montessori public school, Kantabanji lion public school, Dayananda play school, Balangir public school ଆଉ କଲେଜମାନଙ୍କର ଭିତରେ ରାଜେନ୍ଦ୍ର university, government medical college Balangir, government ଆୟୁର୍ବେଦିକ କଲେଜ ବଲାଙ୍ଗୀର, ବଲାଙ୍ଗୀର ଲ କଲେଜ ମୁଖିଆ ହିସାବେ ଅଛେ। Number 7, mode of transportation. Mode of ଟ୍ରାନ୍ସପୋର୍ଟେସନରେ ସମ୍ବଲପୁର ଜିଲ୍ଲା ଅଛେ, ଯେନେ ସଡ଼କ ମାର୍ଗ ଆଉ ରେଲ ମାର୍ଗ ଦ୍ୱାରା ଭାରତର ଭିନ୍ ଭିନ୍ ସହର ସାଙ୍ଗେ ଜୁଡ଼ିଛେ। ରେଲ ମାର୍ଗରେ ସମ୍ବଲପୁର ଇଷ୍ଟ କୋଷ୍ଟ ରେଲୱେର ଗୁଟେ ଡିଭିଜନ ହେଡକ୍ୱାର୍ଟର ଅଛେ। ସମ୍ବଲପୁରରେ ମୁଖ୍ୟତଃ ଚାରଟା ରେଲୱେ ଷ୍ଟେସନ ଅଛେ। ସେ ସବୁ ହେଲା ସମ୍ବଲପୁର, ସମ୍ବଲପୁର ରୋଡ, ହୀରାକୁଦ ଆଉ ସମ୍ବଲପୁର ସିଟି ରେଲୱେ ଷ୍ଟେସନ ଅଛେ। ସଡ଼କ ମାର୍ଗରେ ନ୍ୟାସନାଲ ହାଇୱେର ସଂଖ୍ୟା ଛଅ, ଯେନ୍ଟା ମୁମ୍ବାଇ ଆଉ କୋଲକାତାକେ ଜୁଡ଼ିଛେ, ଯେନ୍ଟା ସମ୍ବଲପୁର ହେଇକରି ଯାଇଛେ। ସମ୍ବଲପୁର ନ୍ୟାସନାଲ ହାଇୱେର ସଂଖ୍ୟା 42ନୁ ଭୁବନେଶ୍ୱର ବି ଜୁଡ଼ିଛେ। ଯଦି ବଲାଙ୍ଗୀର ଟ୍ରାନ୍ସପୋର୍ଟେସନର କଥା କହେମା ବଏଲେ, ବଲାଙ୍ଗୀର ଯିବାକେ ହେଲେ ସଡ଼କ ମାର୍ଗ ଆଉ ରେଲ ମାର୍ଗର ସୁବିଧା ଅଛେ। ସଡ଼କ ମାର୍ଗରେ ନ୍ୟାସନାଲ ହାଇୱେର ସଂଖ୍ୟା 57 ବଲାଙ୍ଗୀର ଜିଲ୍ଲା ହେଇକରି ଯାଇସି। ଆଉ ରେଲ ମାର୍ଗରେ ବଲାଙ୍ଗୀର ରେଲୱେ ଷ୍ଟେସନ ଇନ ଲାଇଫ ଲାଇନ ବୋଲି କୁହାଯାଇସି। ତାର ସାଙ୍ଗେ ଟିଟଲାଗଡ଼ ରେଲୱେ ଷ୍ଟେସନ ଅଛେ, ଯେନ୍ଟା ଗୁଟେ ଜଙ୍କସନ ଆଏ, ଯେନୁ ଦେଶର ଭିନ୍ ଭିନ୍ ସହରକେ ଯିବାକେ ଟିଟଲାଗଡ଼ ରେଲୱେ ଷ୍ଟେସନନୁ ଯିବାକେ ହେସି। Number 8, tourist place. ଯଦି ଟୁରିଷ୍ଟ ପ୍ଲେସ୍‌ର କଥା କହେମା ବଏଲେ, ଦର୍ଶନୀୟ ଜାଗାରେ ଦୁଇଟା ଜିଲ୍ଲାର ନିଜର ନିଜର ଗୁଟେ ଅଲଗ ପହଚାନଟେ ଅଛେ। ସମ୍ବଲପୁର ଟୁରିଷ୍ଟ ପ୍ଲେସ୍‌ର ଭିତରେ ହୀରାକୁଦ ଡ୍ୟାମ୍, ମା ସମଲେଶ୍ୱରୀ ମନ୍ଦିର, ଘଣ୍ଟେଶ୍ୱରୀ ମନ୍ଦିର, ଗୁଦଗୁଦା ୱାଟରଫଲ୍, ହୁମା ମନ୍ଦିର ମେତାନ ମନ୍ଦିରମାନେ ଅଛେ। ଇଆଡ଼େ ବଲାଙ୍ଗୀର ଜିଲ୍ଲାର ବୁଲାବୁଲି କରବାର ଜାଗା ଭିତରେ ରାଣୀପୁର ଛରିଆଲ, ପାଟଣେଶ୍ୱରୀ ମନ୍ଦିର, ହରିଶଙ୍କର ମନ୍ଦିର, କାଳିଚଣ୍ଡୀ ମନ୍ଦିର, ଜଗିସୁଡ୍ଡା, କୁମଡ଼ା ପାହାଡ଼, ଗାଈଖାଇ, ତୁରେକେଲା, ଭୀମା ଡୁଙ୍ଗରି ଯେନ୍ତା ପର୍ଯ୍ୟଟନ ସ୍ଥଳୀ ସାମିଲ ଅଛେ। ଆଜ୍ଞାମାନେ, ଆଜିର ଭିଡିଓଥି ସମ୍ବଲପୁର ଆଉ ବଲାଙ୍ଗୀର ଜିଲ୍ଲାର ବିଷୟଥି ଜାନଲା। ତେବେ ଏଇ ଦୁଇଟା ଜିଲ୍ଲା ଭିତରୁ କେନ୍ ଜିଲ୍ଲା ଆପଣମାନକେ ବେଶୀ ଭଲ୍ ଲାଗ୍ସି, କମେଣ୍ଟରେ ଲେଖୁନ୍ ଆଉ ଭିଡିଓକେ ଲାଇକ୍, ସେୟାର କରୁନ୍।